ଆମେ ପର୍ସନାଲ କାମରେ ଗୋଟେ ଯାଉଛୁ। କେଡ଼େ ବଡ଼ ପର୍ସନାଲ କାମ ଯେ, ମକା ନିଅ। ଆ, ମୋର୍ ମୁଡ଼େ ବସ୍। ନାଇଁ ଦେଖବାର ତୁଇ ବସି ଯାଉଛୁ। କେନ ବସବୁ? ମକା ନିଅ, ମକା ନିଅ। ବୁଢ଼ା ବଡ଼େ ବସ୍। କେନ୍ତା କରମୁ ଭାଇ? ଛୋଟ ଭାଇ ହେ, କାନ୍ଦବା। କେନ୍ତା କରମୁ? କେନ ବସବୁ? ହଁ, ଆ, ବସ୍, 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 ବସ୍। ଜଲଦି ବସ୍। ବସଲୁ ତ? ଡଙ୍ଗର ତଲେ ରସର କେଲି ଭାଙ୍ଗି ରେ, ଡଙ୍ଗର ତଲେ ରସର କେଲି। କେଲା ଭାଇ, କେଲା, କେଲା, କେଲା? ଇନ ଜାମ ଗଛ ମାନେ ଅଛି ବୋ, ଜାମ କେ ଯିମୁ କେଁ? କେନ? ମୋର୍ ତ ଜାମ ଫେଭରେଟ ହେ ବୋ, I love ଜାମ। ଶଲା ବୁଢ଼ା ନର୍ଦାବା। ମୁଇଁ ଅଛେଁ, ଆର୍ ତୁଇ ଡରୁଛୁ। ବାକି ଗୋଟେ କଥା ଭାଇ, ପିଟି ପୁଟା ବସଲେ ମୁଇଁ ପଲେଇମି ନା କଲେ କୋ। ଚାଲ, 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 ଚାଲ। ଏବେ ଏଠି ଗୁଟା, ଗୁଟା, ରଖ, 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 ସାଇକେଲ ରଖ। ଧୀରେ, ଧୀରେ। ଉଠା, ଉଠା। କେନ୍ତା ତାଲେ ମୁଁ ତାଲା ବି ଦିନ ହେବା ଯେ? ହେଲା, ହଁ, ଚାଲ, ଚାଲ, ଚାଲ। ଆକା, ଆକା, ଚାଲ, ଚାଲ। ହେ ଦେ, ହେ ଦେ, ହେ ଦେ, ଜାମ ଗଛ, ହେ ଦେ, ଜାମ ଗଛ ରେ। ଏ ଭାଇ, ମୁଇଁ ତ ଗଛ ଚଘି ଚୁଘା ନାଇଁ ପାରେ। ଚାଲ, ଚାଲ, ମୁଇଁ ଚଘମି, ଚାଲ। ଚଘବୁ ତ? ହଁ, ଚାଲ। ଚଘବୁ ତ ତୁଇ? ଚାଲ। ଚଘମି, ଚଘମି, ଚାଲ। ଚାଲ ଭାଇ। ତ ମାକର ଏନ୍ତା ଚଘୁଛେ ବୋ। ହଁ, ହଁ, ସତ୍ କହେଲୁ। ହେଟା ତ। ବଢ଼ିଆ ପାଚଲାଟା ଅଛେ ହୋ। ଜାମ ତୁମା ଗୋଟେ ଦିଆଡ ବୁଆ। ଠିକ୍ ରେ ଗୋଟେ ପିକ୍। ଠିକ୍ ଲା, ଠିକ୍ ଲା। ଇ ଶଲା ପାଚଲା ପାଚଲା ଖୁଚା କଞ୍ଚାଟା ଦଉଛେ କେଁ? ସତ୍ କହେଲୁ, ଉପର କେ ଗଲା ଯେ ତ ଆଡ଼େ ଆମର କଥା ବି ନାଇଁ ଶୁନବାର ନା। ସତ୍ କଥା। ରହ, ରହ, ଏଦେ ଆର୍ ଗୋଟେ। ଏ, ବନଟା ଗୋଟେ ଦେ, ବନଟା ଗୋଟେ ଦେ। ଏ ଶଲେ ମହାଜନ ବୁଢ଼ା। କେନ କି? ଜାମ ଗଛ ଗୋଟେ ଅଛି ଯେ ଶଳା ପିଲାମାନେ ଜାମ ଚୋରେ। ଦେଖୁଛୁ ତ, ବୁଢ଼ା ନର୍ଦି ନର୍ଦି ହେଲା ଯେ। ଏ, ଇନ ନି ଜଗିଥାନ୍ତି। ତୋର କାଜେ, ତୋର କାଜେ, ତୋର ବୁଦ୍ଧି। ମୁଇଁ ତ ଆଗନୁ କହିଥିଲି ଭାଇ ତୋକେ, ମାର ମୁଡ଼ା ଖାଇଲେ ମୁଇଁ ଛୁଟବି ନା ବୋଲି। ଆର୍ କେବେ ଆବୁ ତ ଜାମ ଚୁରେ ତୁଇ? ଜୁହାର, ଜୁହାର, ମୁଇଁ କେବେ ନି ଆସେ, ଜୀବନ ଥି କେବେ ନି ଆସେ। ମା କସମ, ସତ୍ କହେଲୁ, ମୁଇଁ ବି ଆର୍ କେବେ ନି ଆସେ। ଏ ବିଶ୍ରା ବି କେନ୍ତା କରବା, ଲଟକି ସେ ଜାମ ଗଛେ ନେ। ଲଟକି ଥୋ, ଆମର କେ ଯିବା, ଆମେ ତ ବଞ୍ଚିଛୁଁ ବେ। ମାର କେ ତ ମହାଦେବ କେ ବି ଡର, ଆମେ କେନ୍ ଡରମୁ? ଆମକେ କଞ୍ଚା କଞ୍ଚା ଜାମ ଦେଲା, ପାଚଲା ପାଚଲା ଖାଇବା ବେ। ସେ ପାଚଲା ଜାମ, ବାହାର ବା ତାର। ସତ୍ କହେଲୁ, ବନେ ହେଇଛେ ତାକେ। ଦେଖ, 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 ବୁଢ଼ା, ବୁଢ଼ା କେନ୍ତା ହଉଛେ, ଦେଖ। ହଁ, ବାବା ଜୁହାର। ସବକେ ଆମର ଜୁହାର। ଇଟା ଗୁଟେ ଆମର ମାନଙ୍କର ତରଫରୁ ଜଷ୍ଟ ଛୋଟିଆ କମେଡି ଭିଡିଓ ଟିଏ, ଯେନ୍ଟା କି ଚୋରି ଉପରେ ଏ, ବଟ୍ ଆପଣ ପର୍ସନାଲ ନିଜର ଲାଇଫ ରେ କେବେ ବି କାହାର ଜିନିଷ ଚୋରି ନି କରବେ, କାରଣ ସେ ଜିନିଷଟା କେବେ ନେଇ ରହେ। ତ ଇ ଆମର ଚ୍ୟାନେଲ ରେ ଆଗକେ ଆଉ ବହୁତ ବଢ଼ିଆ ବଢ଼ିଆ କମେଡି ଭିଡିଓ ଆସବା, ସେଥିଲାଗି ଆମର ଚ୍ୟାନେଲ କେ ସବସ୍କ୍ରାଇବ କରନ୍, ଭିଡିଓ କେ ଲାଇକ କରନ୍ ଆଣ୍ଡ ସେୟାର କରନ୍। ସବସ୍କ୍ରାଇବ କରବାକେ ନାଇଁ ଭୁଲବେ ଆଜ୍ଞା, ମୋର ଅନୁରୋଧ ଅଛେ ପୁରା। ଆରେ, ଆରେ, ସେୟାର କରବାକେ ବି ନାଇଁ ଭୁଲବେ। ଜୟ ମା ସମଲେଇ। ଜୟ ମା ସମଲେଇ।